ହ୍ୟାଲୋ ସାଙ୍ଗମାନେ, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ସମସ୍ତେ? ପଛଆଡ଼େ ଏଠୁ ଗୁଟେ କାର୍ଟୁନ ବସିକିରି ମୋର୍ ଭିଡିଓ ବନାବାଟା ଡିଷ୍ଟର୍ବ କରୁଛନ୍ ସଙ୍ଗ ଲଗାଇକରି। ତ ଏବେ ଏଇଟା ମୁଇଁ ଯାଉଛେଁ ତଲକେ, କାଏଁଯେ କି ତୁଳସୀ ଗଛଟେ ମତେ ଲଗାବାର ଅଛେ ଗମଲାରେ। ତ ମାନେ ଆପେ ଆପ୍ ହେଇଥିଲା, ମାନେ ସେଟା ମୁଇଁ ନାଇଁ ଲଗେଇଥାଇ ଗମଲାରେ, ଖାଲି ହେନ୍ତା ଜଷ୍ଟ ପାନି ଡାଲି ଦଉଥିଲି। ବହୁତ ଦିନ ଭାବୁଥିଲି କି ଗମଲାରେ ଲଗେଇଦେମି ବୋଲିକିରି। ତ ଏବେ ଏଇଟା ମୁଇଁ ତଲକେ ଯାଉଛେଁ, ଚାଲୁନ୍ ଯିମା। ସକାଲେ ଏକା ଏଇଟା ମୁଇଁ ପାନି ଟିକେ ଦେଇକିରି ବୁତରେଇ ଦେଇଥିଲି, କାଣା କି ପୁରା ସେ ଅଙ୍ଗୁର ଗଛଟା ପୁରା କଭର କରିଦେଇଛି ତୁଳସୀ ଗଛକେ, ବେଲେ ସେଥିର୍ ଲାଗି ଏଇଟା ପାନି ଦେଇକି ବୁତରେଇ ଦେଇଥିଲି, ବେଲେ ଭଲସେ ଟିକେ ମାନେ ବାହାରିବା ଯଦି କୁଡ଼ଲା ବେଲକି ବୋଲିକିରି। ତ ମିତିରୁ ବହରାଲା ବେଲକେ ଦେଖୁନ୍, ତାର୍ ଚେର୍ ଯେନ୍ତା ଆସ୍ବା, ଯଦି ନାଇଁ ଆସ୍ବା ବେଲେ ଗଛଟା ନାଇଁ ବଞ୍ଚେ, ମରିଯିବା ନା। ତ ଗମଲାରେ ଏଇଟା ମୁଇଁ ମିଟି ରଖିକିରି ବୁତରେଇ ଦେଇଥିଲି ପାଏନ୍ ଟିକେ ଦେଇକିରି। ତ ଏବେ ଏଇଟା ମୁଇଁ ତୁଳସୀ ଗଛଟା ଲଗଉଛେଁ। ଆଜି ବହୁତ ଖୁସି ଲାଗୁଛେ, ସକାଲୁ ସକାଲୁ ବଢ଼ିଆ କାମଟେ, ମାନେ ଖୁସ୍ ଲାଗଲା। ବହୁତ ଦିନୁ ଭାବିଥିଲି କର୍ମି ବୋଲିକିରି, ହେଲେ କର୍ମି କର୍ମି ବୋଲିକିରି ନାଇଁ କରି ହଉଥାଇ। ତ ମୁଇଁ ଏନ୍ତା ଗମଲା ଏଇଟା ରଖଲି ଏଇଟା, ଆଉ ମୁଇଁ ହେତ୍କି ସକାଲୁ ନିକେ ସବୁବେଲେ ଗାଧିକିରି ଇନ ପାନି ଦେମି, ମାନେ ତୁଳସୀ ଗଛରେ ପୂଜା କର୍ମି। ଘରେ ତ ଆମେ ହେନ୍ତା ବି ପୂଜା ନାଇଁ କରୁଁ, ବୋଲେ ସେଥିର୍ ଲାଗି ଏଇଟା ତୁଳସୀ ଗଛଟା ବାହାରେ ଲଗେଇଛେଁ ପୂଜା କରବାର୍ ଲାଗି। ତ ରେଡ଼ି ହେଇଗଲା ମୋର୍ ତୁଳସୀ ଗଛ ଆଜି। ମୋର୍ ଭିଡିଓ ଯଦି ଆପଣମାନଙ୍କୁ ଭଲ୍ ଲାଗ୍ସି ବେଲେ please like, share and subscribe କରବେ। ଆଉ ଯଦି ଫେସବୁକ୍ରେ ଦେଖୁଛନ୍ ବେଲେ ମୋର୍ ପେଜ୍କେ ଫଲୋ କରବେ। Thank you.